ହ୍ୟାଲୋ, ହାଏ ଗାଇସ୍, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ସଭେ ଭଲ୍ ଥିବେ ଆଉ ମୁଇଁ ବି ବହୁତ ଭଲ୍ ଅଛେଁ। ତ ଇଟା ମୁଇଁ ସକାଲୁ ସକାଲୁ ବେସନ୍ ଆଉ ଅଟାକେ ମିକ୍ସ କରିକିରି ପକୋଡ଼ି ବନଉଛେଁ। ତ ସିଆଡ଼େ ଆମର୍ ନିନି ବି ଶୁଇଛେ, ନିହା ଗୁଟେ, ତାର୍ ଦେହ ଟିକେ ଭଲ୍ ନିନ। ମୁଇଁ ଆମର୍ ନିନି ଏକ୍ଲା ଅଛୁଁ, ତାର୍ ଡାଡି ତ ଘରେ ନିନ, ବାହାରକେ ଯାଇଛନ୍। ତ ମୁଇଁ ଇଦି ବନେଇମି ନିଶାର୍ଥେନ ନାସ୍ତା। ସିଆଡ଼େ ଆମର୍ ନିନି ଉଠିଗଲା। ତ ଯାହାର ଯାହାର ଛୋଟ୍ ଛୁଆ ଅଛେ, ସେମାନେ ହିଁ ଜାନିପାରବ କି କେତେ ମୁସ୍କିଲ୍ ଆଏ ଏଟା, ଏକଲା ଛୁଆ ଗୁଟେ ପାଲବାର୍ଟା। ଦୁଇ ଜଣ ଥିଲେ ତ କିଛି ନି ଲାଗେ, ଏକଲା ଥିଲେ ଟିକେ ମୁସ୍କିଲ୍ ହେଇଯିସି। ଆମର୍ ନିନି ବି ଏନ୍ତା ହି ବହୁତ୍ ବଦମାସ୍ ଏ। ଆଉ ତ ଆଜ୍ ରାତି ସାରା ଶୁଇ ବି ନି, ପେଟ୍ ଦୁଖୁଛେ, ପେଟ୍ ଦୁଖୁଛେ କହିକିରି। ତ ଏକଲା ହିଁ ତାତେ ମୁଇଁ ରାତି ସାରା ଧରିକିରି ବସିଥିଲି। ତ କାଁ କରବ, ଏନ୍ତା କରିକି ଲାଗ୍ସି। ଛୁଆକେ ଯଦି ଅନହେଲା କରବ ତ କେନ୍ତା ହେବା? ତ ହେତ୍କିରେ ରହେଲା। ମୋର୍ ଭିଡିଓକେ ଲାଇକ୍, ସେୟାର୍, କମେଣ୍ଟ ନିଶ୍ଚୟ କରବ। ଦେଖୁଛ ଖାଲି, ଲାଇକ୍, ସେୟାର୍, କମେଣ୍ଟ ନି କରବା, ତାର୍ ସଙ୍ଗେ ସଙ୍ଗେ ସବସ୍କ୍ରାଇବ୍ ଟିକେ କରିଦେବ। ତମେମାନେ ଲାଇକ୍, ସେୟାର୍, କମେଣ୍ଟ, ସବସ୍କ୍ରାଇବ୍ କରବ ବେଲେ ଏକା ମୁଇଁ ଆଉ ଆଗ୍କେ ବଢ଼ି ପାରମି। ଏତ୍କି ଦୂର୍ ତ ଆନ୍ଲନ ଆଉ ଆଗ୍କେ ବି ନେବ ତମେମାନେ ବୋଲି ମୁଇଁ ଆଶା କରୁଛେଁ। ଏତ୍କିରେ ରହେଲା, ବାଏ।